Hello friends, welcome back to my YouTube channel. ମୋର୍ ଆଶା ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଏଇଟା ନା ମୁଇଁ ଦଶହରାରେ ଯେନ୍ ମା ଘର୍ ଆସିଥିଲି, ଆଜି ହଉଛେ ଡେ 2। ଆଉ ଏଇଟା ନା ମୁଇଁ ଯେନ୍କି ଗଲେ, ଯାହିଁ ଗଲେ ତ ଆମକୁ ଟିକେ ମାନକୁ କାମ୍ କରବାର୍ କେ ହିଁ ପଡ଼୍ସି। ତ ଏଇଟା ମୁଇଁ ନା, ମୋର୍ ମା'ର ମୁଇଁ ସବୁବେଲେ କହିଛେଁ, ସବୁବେଲେ ତାର୍ ବହୁତ୍ କାମ୍ ଥିସି। ତ ସିଆଡ଼େ ପୂଜା କରୁଥିଲା ସକାଲୁ ଉଠିକିନା, ଆଉ ଇଆଡ଼େ ମୁଇଁ ଗାଧି ଗୁଧା ସାରିଥିଲି। ଆଉ ଏଇଟା ନା ଇଟଲି ଆଜି, ନଡ଼ିଆ ଥିଲା ଘରେ ବହୁତଟେ, ବେଲେ ମା କହେଲା କି ନଡ଼ିଆ କାଣା କର୍ମା ବୋଲିଛେ, ମୁଇଁ କହେଲି ଇଟଲି ବନେଇ ଦଉଁ, ହେତାକେ ଖାଇଦେମା ବୋଲିକି। ତ ଏଇଟା ମୁଇଁ ଇଟଲି ବନଉଥିଲି ଇନ ସକାଲୁ। ମୋର୍ ବି ଗଧା ପଧା ସରିଥିଲା ନ, ବେଲେ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲି। ଏଇଟା ଦେଖିପାରୁଥିବେ, ଯେନ୍ତା କି ବିରି ଚାଉଲ ବଟା ହେସି, ହେନ୍ତା ବଟା ହେଇକିନା ଅଧା ଲେଖା ଏଇଟା ଦେଇ ଦଉଛେଁ ଫାଷ୍ଟ। ତାର୍ ପରେ ଯେନ୍ ନଡ଼ିଆ ତାକେ ପୁର ବନା ହେଇଛେ, ଯେନ୍ତା କି ଆମେ ମଡ଼ାରେ ପୁର ଦେସୁଁ ନା, ହେନ୍ତା ଗୁଡ଼ ଦିଆ ହେଇଛେ ଏଥିରେ। ତ ଏଇଟା ଫିର୍ ଦେଇ ଦଉଛେଁ ତାର୍ ଉପରେ। ଫାଷ୍ଟ ଦେଇଦେଲି ପିଠଉ, ତାର୍ ପରେ ନଡ଼ିଆ ଏଇଟା ଦେଇଦେଲି, ତାର୍ ପରେ ନା ତାର୍ ଉପରେ ଫିର୍ ଦିଆହେବା ସେଇ ବେଟରଟା। ତ ହେନ୍ତା କରି ଏଇଟା ବନା ହେସି। ତ ଆପଣମାନେ ଯଦି ଚାହିଁବେ ବେଲେ ବନାବେ, ଦେଖିବେ ଥରେ, ବହୁତ ଟେଷ୍ଟ ଲାଗ୍ସି। ଆଉ ମୋର୍ ଛୁଆକେ ତ ଏଇଟା ବହୁତ ବଢ଼ିଆ ଲାଗ୍ସି। ଆଉ ସେ ଏଇଟା ଯଦି ବନାମି ନା, କିଛି ଚଟନି ବି ତାହାକେ ଦରକାର ନାଇଁ ପଡ଼େ, ସେ ହେନ୍ତା ହିଁ ଖାଇଦେସି। ତ ନଡ଼ିଆ ବହୁତଟେ ଥିଲା, ତ ଏଇଟା ମୁଇଁ ପୁରା ବହୁତ ବହୁତ ଦେଇ ଦଉଥିଲି ନଡ଼ିଆ। ମୋର୍ ତ ମା ଘରେ କିଛି ଏନ୍ତା କଟୁଥିଲା, ଆପଣମାନଙ୍କର କେନ୍ତା କଟୁଥିଲା କମେଣ୍ଟରେ ଜନାବେ। ତାରପରେ ଏଇଟା ଦେଖୁନ୍, ସବୁଥୁ ଦେଇ ସାରଲି, ଆର୍ ଫିର୍ ଉପରେ ଏଇଟା ନା ସେଟାକେ କଭର କରିକିନା ଦେଇ ଦଉଛେଁ। ତ ଏନ୍ତା କଭର କରିକିନା ଦେଇଦେବେ, ଦେଖିବେ କିଛି ନାଇଁ ହୁଏ, ପୁରା ମସ୍ତ ହେସି। ଆଉ ମୋରଟା ଷ୍ଟିଲ୍ ଛାଞ୍ଚ ଅଛି, ମୋର୍ ଷ୍ଟିଲ୍ ଛାଞ୍ଚ ନୁ ନା ମତେ ବେଶୀ ଭଲ୍ ଲାଗ୍ସି ଇ ଛାଞ୍ଚଟା। ଆଉ ଏଥିରେ ମତେ ମାନେ ଟିକେ ବଡ଼ ବଡ଼ ବି ହେସି ଆଉ ମାନେ ଜଲ୍ଦି ବାହାରି ଯାଏସି। ଆଉ ଯେନ୍ ବାହାରସି ନା, ବହୁତ ବଢ଼ିଆ ବାହାରସି। ତ ମତେ ଇ ଛାଞ୍ଚଟା ବେଶୀ ଭଲ୍ ଲାଗ୍ସି। ତ ଇଆଡ଼େ ପାନି ଗରମ ହେଇଥିଲା ନ, ତ ଇନୁ ଏଇଟା ମୁଇଁ ରଖି ଦଉଛେଁ। ଆଉ ଇଟା କେତେଟା ହେବା? 4 4 8 4 12ଟା ହେବା। ତ ଏନ୍ତା କରି ମୁଇଁ ସବୁ ବନେଇ ଦେଇଥିଲି। ତ ଆପଣମାନେ କିଏ କିଏ ଏନ୍ତା ଇଟଲି ବନାସନ୍? ଯଦି ବନାସନ୍ ତ ଟେଷ୍ଟ ଜାନିଥିବେ, ଆଉ ଯଦି ନାଇଁ ବନାନ୍ ବେଲେ ଥରେ ବନେଇକିରି ଦେଖିବେ, ବାର ବାର ବନାବାର୍ ଲାଗି ଇଚ୍ଛା ଲାଗ୍ବା। ତ ଇନୁ ମୋର୍ ଇଟଲି ଇଟା ବନି ବି ଗଲାନ, ଆଉ ଏଠି ଚକୁରେ ଟିକେ ଡୁବେଇକିନା ଦେଖିଲି ତ ହେଇଥିଲା ନ। ତ ଇନୁ ଏଇଟା ଦେଖିପାରୁଥିବେ କେତେ ସୁନ୍ଦର ହେଇଛି ଯେ, ବହୁତ ବଢ଼ିଆ ପୁରା ଫୁଲିଥିଲା। ଆଉ ଦେଖିପାରୁଥିବେ ନଡ଼ିଆ ଭିତରେ ଅଛି, ଆଉ ଇଟଲିଟା କେତେ ସୁନ୍ଦର ହେଇଛି ଯେ। ଖାନା ପିନା ସରଲା, ତାରପରେ ମୁଇଁ ଏଇଟା ଆସିଗଲି ଉପରକେ। ଆଉ ଇନୁ ଏଇଟା ନା ଗୁଟେ ପାର୍ସଲଟେ ଆସିଥିଲା ବେଲେ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି, ଆପଣମାନଙ୍କୁ ବି କାମରେ ଆସିଯିବା ଆପଣମାନଙ୍କର ବୋଲି। ତ ଇଥୁ କାଣା ଅଛି ଯେ ଦେଖମା। ବହୁତ ବଢ଼ିଆ ପ୍ୟାକିଂ ହେଇଥିଲା ଆଉ ଏତେ ସୁନ୍ଦର ପ୍ୟାକିଂ ହେଇଥିଲା ଯେ କାଣା କହେବା, ହେ ଚୁଟଚାଟଟା ନା ହେଟା ଆସିଥିଲା, ମତେ ବେଶୀ ଭଲ୍ ଲାଗ୍ସି। ଆଉ ଏଥିର୍ ଲାଗି ମୋର୍ ଛୁଆମାନେ ମାଡ଼ ବି ହଉଥିଲେ ଚୁଟଚାଟ କରବାର୍ ଲାଗି, ସାଇ ଆଉ ସାଇଶ୍ରୀ। ପୁରା ଦେଖୁଛନ୍ ତ କେତେ ମାନେ ପ୍ରସ୍ତ ପ୍ରସ୍ତ ହେଇକିରି ନା ପୁରା ହେଟା ଅଛି ଯେ। ଆଉ ଏଟା ନା କ୍ଲଚର ମଗା ହେଇଥିଲା, ଆଉ ଏ କ୍ଲଚରର ଦାମ୍ ନା ବହୁତ କମ୍ ଅଛି। ଆପଣମାନେ ଯଦି ଚାହିଁବେ ବେଲେ ମଗେଇ ପାରବେ। ମୁଇଁ ଏଟା ମେସୋରୁ ମଗେଇଥିଲି, ଆଉ ଏଟା ଇ କ୍ଲଚରଟା ନା ମତେ ସବୁଠୁ ବେଶୀ ଭଲ୍ ଲାଗଲା, ଦେଖୁଛନ୍ ତ। ଆଉ ଏଟା ଭାଇରାଲ କ୍ଲଚର ଏବେ ଚାଲିଛେ ଯେନ୍ଟା କି, ଆଉ ସବୁ କ୍ଲଚର ପୁରା ମସ୍ତ ବଢ଼ିଆ ଥିଲା। ତ ଆପଣମାନେ ଯଦି ଚାହିଁବେ ବେଲେ ମଗାବେ। ଆଉ ମୋର୍ ତ ଦେଖିପାରୁଥିବେ ହେୟାରଟା ପୁରା କେତେ ମୋଟା ଅଛି, ଫେର୍ ବି ନା, ସେଟାକେ ମୁଇଁ ଲଗେଇ କରି ଦେଖେଇଛେଁ ଆପଣମାନଙ୍କୁ। ଦେଖୁନ୍, ବହୁତ ବଢ଼ିଆ ଲାଗିଛେ। ତ ଆପଣମାନେ ବି ଚାହିଁଲେ ମଗେଇ ପାରବେ, ମେସୋରେ ଅଛି। ଯଦି ମଗାବାର୍ ଲାଗି ଚାହୁଁଛନ୍ ମତେ କମେଣ୍ଟରେ କହେବେ, ମୁଇଁ ଲିଙ୍କ ଆପଣମାନଙ୍କୁ ଦେଇଦେମି। ଆଉ ତାର ପ୍ରାଇସଟା ନା ବହୁତ କମ୍ ଅଛି, ଆଉ ଚାରିଟା ମତେ ମିଲିଥିଲା, ଆଉ ବହୁତ ବଢ଼ିଆ ଆସିଥିଲା। ତ ଚାଲନ୍ ଯିମା, ଆଉ ଫିର୍ ମା'କେ ଟିକେ କାଣା କରି ଲାଗମା। ତ ଏଇଟା ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନା, ସନ୍ଧ୍ୟାରେ ନା ମୁଇଁ ମ୍ୟାଗି ଖାଇବାର୍ ଲାଗି କହେଲି ମା'କେ, ବେଲେ ମତେ ଏଇଟା ମ୍ୟାଗି ବନେଇ ଦେଇଥିଲା ନିଜେ। ବାକି କହେଲା କି ତୋର୍ ଛୁଆ ମ୍ୟାଗି ନାଇଁ ଖାଇବାର୍ ଆଉ ତୁଇ ମ୍ୟାଗି ଖାଉଛୁ। କହେଲା ବାବୁ ମ୍ୟାଗି ନାଇଁ ଖାଏ, ତ ମତେ ମ୍ୟାଗି ପସନ୍ଦ ଲାଗ୍ସି ମା'ର ହାତରଟା। ତ ମୁଇଁ ଆସ୍ଲେ ଇନୁ ମ୍ୟାଗି ହିଁ ଖାଏସି। ଆଉ ଦେଖିପାରୁଥିବେ ମ୍ୟାଗି କେତେ ସୁନ୍ଦର ହେଇଛି ଯେ। ତାରପରେ ଦଶହରା ମାସ ଲାଗି ଘରକେ ଆସିଥିଲା ଶାଢ଼ୀ, ତ ଇନୁ ଏଇଟା ଆମେ ଶାଢ଼ୀ ଦେଖୁଥିଲୁ ସମସ୍ତେ। ମୋର୍ ଆଶା ଆଜିର ଏଇ ଛୋଟିଆ ବ୍ଲଗଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ଯଦି ନୂଆ ଦେଖୁଛନ୍ ବେଲେ ପ୍ଲିଜ ସବସ୍କ୍ରାଇବ କରିକରି ଯିବେ, ଆଉ ଯେନ୍ମାନେ ଦେଖୁଛନ୍ ଭିଡିଓ ଲାଇକ୍ ନା କରବାର୍, ପ୍ଲିଜ ଲାଇକ୍ ଗୁଟେ ନିଶ୍ଚୟ କରବେ। ଭିଡିଓ ତ ଦେଖସନ୍, ଲାଇକ୍ ନା କରନ୍, ବାକି କାଣା ଭାବସନ୍ ଯେ କିଏ ଜାନେ, କହି ନା ପାରେ, ବାକି ଲାଇକ୍ କରବାରେ କିଛି ନାଇନ, ତ ଲାଇକ୍ ଟେ ସିଓର କରବେ। ଆଉ ଇନୁ ଏଇଟା ଶାଢ଼ୀ ମାନେ ଥିଲା, ଦେଖିପାରୁଥିବେ। ବହୁତ ଭଲ୍ ଭଲ୍ ଶାଢ଼ୀ ଥିଲା। ସେ ସବୁବେଲେ ଘରକେ ଇନକେ ନା ଯେନକେ ଗଲେ ବି ମାନେ ବସିକିନା ଖାଇବାର୍ ଲାଗି ଭଲ୍ ନାଇଁ ଲାଗେ କି ଖାଲି ବସିଥିମି ବୋଲି ଏନ୍ତା ଇଚ୍ଛା ନାଇଁ ଲାଗେ। ଯାଣା ବି ହଉ କରବାର୍ ଲାଗି ମତେ ଇଚ୍ଛା ଲାଗ୍ସି। ତ ମୁଇଁ ଆମର୍ ଘରକେ ଆସ୍ଲେ ବି ନା ମୋର୍ ଯେତ୍କି ମୁଇଁ କରିପାରବାର୍ କଥା ମୋର୍ କାମ୍ ହିଁ କରସି। ତ ଆମେ ମାନେ ପ୍ରାୟ ଯେନକି ବି ଯିମା ଆମର୍ କାମ୍ ହିଁ କର୍ମା, ବସିକରି ତ ନାଇଁ ଖାଉଁ। ତ ଠିକ୍ ଅଛେ ଫ୍ରେଣ୍ଡ, ସେ ଭିଡିଓଟା ମୁଇଁ ଏଣ୍ଡ କରୁଛେଁ, ଆଉ ଗୁଟେ ଭିଡିଓରେ।